ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ନଣନ୍ଦ କେ ନାଇଁ ସଙ୍ଗେ। ଏ ମା, ଶାଶୁ ନଣନ୍ଦ କେ ନାଇଁ ସଙ୍ଗେ। ରାଧାକେ ଭେଟିଲେ ହେମନ୍ତ ଯୁଗେ। ଆରେ ଦେଖି ରାଧିକା ଚଞ୍ଚଳ, ଆରେ ପଚାରନ୍ତି ରାଇ କି କାରଣ ସହି। ଆରେ ପଚାରନ୍ତି ରାଇ, ଆରେ କି କାରଣ ସହି ମକର ଲୋ। ସଜନୀ ବିଜେ କଲ ମୋର ପୁର। ଯେ ନା ହୋ ମାକର ହୋ। ଏ ତୁମେ କେଭେ ନାଇଁ କି କାଲେ ନାଇଁ, ଏତେ ନିଶା ରାତି କାହିଁ ଆସଲ ବୋଲୁଛେଁ? କାହିଁ ଆଇଲ ବୋଇଲେ ରେ? ତୁମର ସେଟା ପଡ଼ିଛେ। କାଏଁଟା? କଲିଆ ଯୁଜୁନା। ହେନ୍ତା କାଏଁ? ହଏ। ଯେ ନା ହୋ ମକର। ହଁ। ଏ, ସେ ବିଶାଖା ଘରେ କେନ୍ତା ହେଇଛନ୍ ବୋଲୁଛେଁ? ଭଲ୍ ହେଇଛନ୍, ଭଲ୍ ହେଇଛନ୍ ରେ। ମା, ସେ ହନ୍ତା ଘରେ କେନ୍ତା ହେଇଛନ୍ ବୋଲୁଛେଁ? କାହା ଘରେ? ଲଲିତା ଘରେ? ହଏ, ହଏ। ଇ ମା, ହେ ମାନେ ତ ତାକର୍ ଟୁକୁଲ କେ କୁଣା ପୁରା କଲେ ରେ, ଇଟ୍ ଖଡ଼ି ଯାଇଛନ୍ ହାଇଦ୍ରାବାଦ କେ। ହେନ୍ତା କାଏଁ? ହଏ, ହଏ। ମତେ କେନ୍ତା ନାଇଁ କହେଲେ ବୋଲୁଛେଁ? ତୁମକେ ଫୋନ କଲେ କାଁ ହେଲେ ତୁମରଟା ନି ଲାଗଲା। ବୋଇଲେ ନା ହୋ ମକର। ଓ, ଓ। ସତେ ମୋର୍ ସୁଭଦ୍ରା ପଡ଼ିଛେ କି ଅଲଗା କାଁ କାମେ ଆସିଛ ବୋଲୁଛେଁ? ମୁଇଁ କହିଲି ବେଲେ ହେଟା ଗ୍ୟାରେଣ୍ଟି ନା, ନା ଗୋ ମାମୁ। ଏ ମକର। ହଁ, ହଁ। କଥାଟେ କହେମି। କାଏଁ କଥା କହେବ ବୋଲୁଛେଁ? ଏ ଖିଜବ ବୋଇଲେ କହେମି ଭାଇ। ଏ ମକର ହୋ, ଶୁନ ତ। ୱା, ୱା। ତମକୁ ଦେଖଲା କେ, ହଁ, ମୋର୍ ଛୁଆ ଦିନର କଥାଟେ ମନେ ପଡୁଛେ। ସତେ? ମତେ ବି ତ ରେ ମନେ ପଡସି ପାରେ ପାରେ ଯେ ଇ ମାମୁ କେ ଯଉଁ ଗୋ ବୋଲେ, ଇଟା ତ କଦରିଆଟା। ଶୁଇସି ତା ସକାଲେ ଯିବ। ହଁ, ଇ ମାନେ ରାତ୍ କଧୁରୁଟା। ଓଏ ହୋଏ। ରାତିରେ ବୋଲେ ବଡ଼ା କଧୁଥିସନ୍। ଜାନିଛୁ ରେ ମା। ଆରେ ସରାବନର ଝରିଆଥି ବାଜୁଛେ ମାହାନ୍ଦଲ ରେ ବଉଲ ବଉଲ ମୋର ମକର। ହେ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ମାଖିଛ ବାସନ ତେଲ ମାରୁଛେ କହରରେ ମକର, ମକର ମୋର ବଉଲ। କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ କେନ୍ତା ହେଇଛେ ଜାନିଛ କାଏଁ? ଆରେ ଦିହିକେ ଟାନି ଟାନି ତୁମର 12 ହାତର ଶାଢ଼ୀ। ଆରେ କେନ୍ତା ଭାବେ ପିନ୍ଧେଇଛ ନାଇଁ ଦିଶୁଛେ ରେଡ଼ି। ଆରେ କେଭେ ନାଇଁ ଗଲା ତୁମର ଲହରା ଝପରରେ ମକର, ମକର ମୋର ବଉଲ। ଆର୍ ମଲେ ଆର୍ ପିନ୍ଧା ପୁନ୍ଧି ହେଇ ପାରମା କେଁ? ହେନ୍ତା ନାଇଁ ଲୋ ମକର। ମାମୁ ଗୋ, ଇ ଭାଇ ଖାଇ ସେ ଡିଣା ବେଲେ ଯେନ୍ତା ଥିଲେ, ଇଛେନ୍ କା ବି ହେନ୍ତା ଅଛନ୍। ଏ ମାମୁ, ଯେବେ ଦେଖଲେ ବି ଏନ୍ତା ନଇ ନା ଗୋ, ହେନ୍ତା ନ। ମକର ହୋ। ବାବୁ। ଆର୍ ଯେବେ ଦେଖଲେ ତୁମର ତ, ଆର୍ ବୟସ ତୁମର ହେଉଥିବ 16 କି 17 ରେ ମକର, ମକର ମୋର ବଉଲ। ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଯେ ମକର ହୋ। ହଁ, କୁହ। ବଏଲେ ତୁମେ କାହିଁ ଆସ୍ଲ ବୋଲୁଛେଁ? କହେମି। କୁହ ତ ଶୁନମା। ଏ ମକର। ହଁ, ହଁ। ଏ ମା ଦୁତିକା ବଇଲେ ଶୁଣ ରେ ସଇ। ଗୁପତ କଥାଏ କହୁଛି ମୁହିଁ। ଏ ମା ମତେ ପେଶିଛନ୍ତି ନନ୍ଦନନ୍ଦନ। ଏ, ସକାଲୁ କାଲ। ହଏ, ହଏ। ଏ ମା ମତେ ପେଶିଛନ୍ତି ନନ୍ଦନନ୍ଦନ। ହଁ, ହଁ। କେଉଁଠାରେ ତାଙ୍କର ବଳିଛି ମନ, ସତ୍ୟ ପୁରୁଷଙ୍କର। ହେ ନନ୍ଦ ପୁଅ ସଙ୍ଗେ ବିହାରୀ ବୁରଙ୍ଗେ ସଜନୀ ମକର ରେ। ମକର ପୂର୍ବ ଭାଗ୍ୟ ତୋର ଥିଲା ରେ ସଜନୀ। ଆରେ ଭାଇ। ମୁଇଁ ଯେ କାଁ କଥା କହେବେ ରେ ବଲିକରି ଉସତ ହେଇଯାଉଛେ ଗୋ ମାମୁ। ଇ ଭାଇ ଖାଇକେ ଟିକେ ଲାଜ ଲାଗବାର କଥା କିନି। କେନ୍ତା କଥା ମାନେ କହୁଛନ୍ ଦେଖ ତ। କାଁ ହେଲା ଯେ, କାଁ କଥା? ମୁଇଁ ତ ହେ ପିଲା ଘରକେ ଭଞ୍ଜା ବଲସି। ଯେ କାଁ ହେଲା? କାଏଁ ହେଲା? ଯେ ତମେ ନାଇଁ ରହିଥିତ କାଁ ହେ ପିଲାର ଲାଗି? ଆମେ ପାଞ୍ଜି ଦେଖାନୁ ଯେ ନି ସୁଟ୍ କଲା। ପାଞ୍ଜି ଦେଖାଲ ଯେ ନାଇଁ ସୁଟ୍ କଲା? ପଲେଇଥିତ ଧରି କରି। ଭାଇ ଖାଇ ନାଇଁ ହେଲା କଥା ମାନେ କହୁଛନ୍ ଦେଖ, ତମେ ଭଞ୍ଜା ବଲସି ହେ ପିଲାକେ ଆରୁ। ଏ ଭାଇ ଖାଇ, ଭାଇ ଖାଇ ବଲ ନାଇଁ ଦେଖ। ମୋର୍ ଗୋଟେ ବୋଲି ଭାଇ। ମତେ ଯାହା କହବାର କଥା କହେଲ ନ। ହଁ। ଇ କଥା ଯଦି ଆମର୍ ନନୀ ଜାନବେ ନାଇଁ କାଁ, ତମକୁ 12 ବଜାଇ ଦେବେ, ଯେନ୍ 3 ବାଜିଥିଲେ ବି। ତୁମର୍ ନନୀ ପଛିଛେ ତାଲ। ଦେଖବ ଯେ। ଏ ଭଗବାନ, ମତେ ଯେ ତେଲଗୁଡ଼ି ଛକେ ମଲା ବଏଲେ। ଏ ମା ରାଧିକା ବଇଲେ ବାଇକି ହେଲ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆରେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆରେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆରେ ତାଙ୍କ ନାମେ କହୁ ନ ପାଉଲ ଜାନ କହ ଆଉ ଏ ମାଇ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ଲୋ ସଜନୀ। ଏ ମୋର ମତିରୁ ଯାଏ କ୍ଷଣି ଲୋ ମକରା। ଯେ ମକର ହୋ, ଇଟା ତମେ ଭଲ୍ କଥା ମାନେ କହୁଛ କାଏଁ? କାଏଁ ହେଲା ଯେ, କାଏଁ ହେଲା ଯେ? କାଏଁ ହେଲା ଯେ? ମୁଇଁ ତ ଏ ପିଲାକେ ଭଞ୍ଜା ବଲସି, ମାଇନ୍ ଧାଇନ୍ ବୋଲି କଥାଟେ ଅଛେ। ତୁମେ କେନ୍ତା କରି ସାହସ କରି ପାରଲ? ଏ ମକର, ତୁମେ ତୁମର ଡେଢ଼ ଶାଶର ଛୁଆ ବୋଲୁଛ କେଁ? ତୁମର ଡେଢ଼ ଶାଶର ଛୁଆ ନାଇଁ ସେ ରେ ଭାଇ ଖାଇ। କାହାର ଛୁଆ ସେ? କହେମି। ଭାଇ ଖାଇ ବୁଝେଇକିରି କହ। କହେମି। ଏ ମା ଦୁତିକା ବଇଲେ ଶୁଣ ଏଥର, ଶ୍ରୀକୃଷ୍ଣ ନୁହନ୍ତି ନନ୍ଦ କୁମର, ନନ୍ଦ କୁମର। ଏ ମା ଦୁତିକା ବଇଲେ ଶୁଣ ଏଥର, ଶ୍ରୀକୃଷ୍ଣ ନୁହନ୍ତି ନନ୍ଦ କୁମର। ବସୁଦେବ ଘରେ ହୋଇଲେ ଜାତ। କଂସ ଡରେ ଯାଇ କପେ ପଡ଼ିଲେ 8 ବର୍ଷ ସେ ମୁରାରୀ। ହେ ଅଷ୍ଟ ମଲ୍ଲ ମାରି ମା କଂସକୁ ସୁହାରି। ରେ ମକର ସେ ତ ରହିଲେ ମଥୁରାପୁରେ। ସେ କାମନା ତାଙ୍କ ନ ହେଲା ପୂର୍ଣ୍ଣ। ଶ୍ରୀକୃଷ୍ଣ ନୁହନ୍ତି ନନ୍ଦ ନନ୍ଦନ। ଯୋଗ ବଳେ ଦୃଶ୍ୟ ହୋଇଲେ ମତେ, ତେଣୁ କର ଧରି କହୁଛି ତତେ। ହେ ଗୋପେ ଗୋପାଳୁଣୀ ହେବ ସପତଣୀ ମକରରେ। ମକର ପୂର୍ବ ଭାଗ୍ୟ ଥିଲା ତୋର। କହୁଛ କାଏଁ? କାଏଁ ହେଲା ଯେ? ଆମର୍ ନନୀ ଯଦି ଆସୁଥିବେ ବୋଇଲେ, ହଁ। କାଁ ବୋଲବେ ଜାନିଛ କାଏଁ? କାଁ ବୋଲବେ? ମତେ ତ ଯାହା କହବାର କଥା କହେଲ ନ। ହଁ। ହେଲେ ଇଟାର କାହାକେ ନାଇଁ କହବ ଭାଇ। ହେନ୍ତା କେଁ? ମୋର୍ ବି ସ୍ୱାମୀ ଅଛନ୍, ହଁ। ମୋର୍ ଲାଖ କାଞ୍ଚ ଅଛେ, ଆଚ୍ଛା। ମୋର୍ ସିନ୍ଦୁର ଅଛେ ଲୋ। ହଁ। ଆର୍ ତମେ ଏନ୍ତା କଥା କେନ୍ତା କରି ସାହସ କରିକି କହି ପାରୁଛ ବୋଲଛେଁ? ତୁମର ସ୍ୱାମୀ ଥିଲେ କାଁ କରବ ରେ ମକର, ବାଇଗନ ବାରି ମୁଡ ଥପା। ଯେନ୍ତା ବି ହଉ, ହଁ। ସ୍ୱାମୀ ଗୁଟେ କିଏ ଜାନିଛ କାଏଁ? କିଏ ଯେ? ଆରେ ରହି ଯା ରେ ମୋର ନବ ଛଇଲା ରେ, ରଙ୍ଗାଧରର କଥା ଶୁଣି ମୋର ମଥା। ଆଚ୍ଛା। ରଙ୍ଗାଧରର କଥା ଶୁଣି ମୋର ମଥା। ହଁ। ରଥ ଚକ ପ୍ରାୟ ଘୁରି ଉଠିଲା ରେ। ରହି ଯା ରେ ମୋର ନବ ଛଇଲା ରେ, ନବ ଛଇଲା। ମକର ହୋ, ଶୁଣି କରି ମୁଁ ତୋର ବଚନ। ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶୁଣି କରି ମୁଁ ତୋର ବଚନ। ଛାତି ମୋର ହୁଏ କମ୍ପନ ଲୋ, ଛାତି ମୋର ହୁଏ କମ୍ପନ। ଶ୍ୟାମ ଏ ରୀତି ମୋର୍ କାହୁଁ ଶିଖିଲା, ଶ୍ୟାମ ଏ ରୀତି ମୋର୍ କାହୁଁ ଶିଖିଲା ରେ। ରହି ଯା ରେ ମୋର୍ ନବ ଛଇଲା ରେ, ଭାଗେ ମୋର୍ ଘରୁ ପଲା। ମକର ହୋ, ପର ପ୍ରୀତିଟି ଅଟେ ବଡ଼େ କ୍ଷତ। ପ୍ରାଣେ ଭୟ ଲାଗେ ସଂଘାତ ଲୋ, ପ୍ରାଣେ ଭୟ ଲାଗେ ସଂଘାତ। ଡରୁଥ, ଡରୁଥ। ଭାଇ ଖାଇ କେନ୍ତା କଥା ମାନେ କହୁଛନ୍ ଯେ ଦେଖ ତ ଗୋ ମାମୁଁ। ଏ ମକର, ତୁମେ ଡରୁଥ, ମୁଇଁ 12 ଘର ଛାଡ଼ଲି, 12 ଘର ଛାଡ଼ଲି। ଭାଇ ଖାଇ ହେତି ଲାଗି ତ ହନ୍ତା ଦିଶଲ ନ। ଜାନ ଯାଉ କି ଜୀବନ ଯାଉ ରେ ଭାଇ। ଫେର୍ ଇଥର କେନ୍ କ ଯାଇଥିଲେ କାଁ ହେଲା ଯେ ଗୋ ମାମୁଁ, ଫେର୍ ଛାଡ଼ି ଦେଇଛନ୍। ସେ ଡ୍ରାଇଭର ଗୋ, ଡାଡ଼ି ବାଲା। ସେ ପଞ୍ଜାବୀ। ହୋଏ, ହୋଏ। ବୁଆ ଗୋ, ହେତାର ମାଡ଼ ଧନ୍ୟ। ମକର ହୋ, ପର ପ୍ରୀତିଟି ଅଟେ ବଡ଼େ କ୍ଷତ। ପ୍ରାଣେ ଭୟ ଲାଗେ ସଂଘାତ ଲୋ, ପ୍ରାଣେ ଭୟ ଲାଗେ ସଂଘାତ। ପ୍ରଜାପତି ଫୁଲ ମୋର ରସ ଚାହିଁଲା, ପ୍ରଜାପତି ଫୁଲ ରସ ଚାହିଁଲା ରେ। ରହି ଯା ରେ ମୋର ନବ ଛଇଲା ରେ, ଭାଇ ଖାଇ ମୋର୍ ଘରୁ ପଲା। ମକର ହୋ, ଚିତ୍ତ ଚୁରା ସେ ବ୍ରଜମୋହନ। କଳା କାହ୍ନୁ ସେ ମନମୋହନ ମା, କଳା କାହ୍ନୁ ସେ ମନମୋହନ। ପ୍ରୀତ ଚୁରା ମୋର୍ ସେ ମନମୋହନ। ଦଗା ଦିଆ ସେ ମନମୋହନ ମା, ଦଗା ଦିଆ ସେ ମନମୋହନ। ପ୍ରଜାପତି ଫୁଲ ମୋର ରସ ଚାହିଁଲା, ପ୍ରଜାପତି ପୁଲମା ରସ ଚାହିଁଲା ରେ। ରହିଯା ରେ ମୋର ନବ ଛଇଲା ରେ, ନବ ଛଇଲା। ମକର ହୋ। ଓ ବୁଆ। ତମେ ଯାହା କହେବାର କଥା କହେଲନ, ହଁ। ହେଲେ ଆମେ ନାଇଁ ଯାଉଁ ଭାଇ। ସେ ପିଲା ଘରକେ କହିଦେବ ଯ ଯେ ପ୍ରକୃତରେ ଯଦି ମତେ ଭଲ ପାଉଛନ୍, ହଁ। ମତେ ଦିଲ୍ ଦେଇଛନ୍, ହଁ। କେନ୍ତା ଟାଇମକେ ଆସବେ ସେ ପିଲା ଘରେ କହିଦେବ, ଜାନିଛ କାଁ? କେନ୍ତା ଟାଇମକେ ଆଇବେ? କେନ୍ତା ଟାଇମକେ? ହଏ, ହଏ। ଦିନ ନାଇଁ ହେଇଥିବା, ହଁ। ରାତି ନାଇଁ ହେଇଥିବା, ହଁ। ସ୍ୱର୍ଗ ତରା, ହଁ। କେହି ନାଇଁ ଥିବେ। ଆଚ୍ଛା, ଆଚ୍ଛା। ପାତାଳ ନାଇଁ ଥିବା, ହଁ, ହଁ। ମଇଧରା ନାଇଁ ଥିବେ। ଆଚ୍ଛା। ଏନ୍ତା ଟାଇମରେ କହିଦେବ ଯେ ସେ ପିଲା ଘରକେ ମୋ ଠାକେ ଭେଟ ପଡ଼ି ଆସବେ। ଠିକ ଅଛେ। ପ୍ରକୃତରେ ମତେ ଭଲ ପାଉଛନ୍ ବୋଇଲେ। ହଁ। ହଁ, ହଁ। ହେଲେ ତୁମେ ନାଇଁ ଯାଅ? ଆମେ ନାଇଁ ଯାଉଁ। ହେନ୍ତା ମୁଇଁ ଯିମି ସେ। ଆଗୋ ମାମୁଁ ଗୋ, ହେନ୍ତା କାଁ କର୍ମା ଗୋ, ଯିମା ସିନା। ହଏ, ହଏ। କହିଦେମା। ଏ ମା ଦୁତିକା ବୋଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାଇଁ। ଏ ମା ଦୁତିକା ବୋଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାଇଁ। ହେ ମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟ ତତେ ମାରୁ ଟେକର ଝିଟିବା ବୁଢ଼ା ହୁଡ଼ାର। ମାମୁଁ ଗୋ, କେନ୍ତା କର୍ମି, କାଁ ବୋଲି କହେମି ବୋଲଛେଁ? କାଁ ବୋଲି କହେବୁ? ହଁ। ଇଲା ନିକେ ଯିମି ସିନା ଗୋ।